ଓ ହରି ଶ୍ରୀ ହରି। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ମାତାଞ୍ଚ ସରଳା ଦେବୀ ଗୋ, ପିତାଞ୍ଚ ପରମେଶ୍ୱର। ସାକ୍ଷାତ କମଳା ଦେବୀ ମା ବାକ୍ୟ ଦେବୀ ଗୋ, ମମ କଣ୍ଠେ ବିଜେ କର। ହୋ ଗୋ ଢୁଲିଆ ପିଲା। ଓ କଲି ମା। ମା, ମୁଇଁ ପହଲା କାହାକେ ଡାକଲେ ଗୋ, ମୋର୍ ଡାକେ ଶୁନବେ ବୋଲୁଛେ ଗୋ ମାମୁଁ। ଏ ମା, ତମେ। ହଏ ଗୋ। ଆରେ ପୁଣି ଡାକବ। ହଁ, ହଁ। ଏ ମା, ଡାକବ ବୋଲେ ତମେ ଡାଇରେକ୍ଟ ସେଇ ଭଗବାନକେ ଡାକ। ଇ ଭଗବାନକେ ଡାକଲେ ଶୁନବେ ଗୋ ପିଲା? ଶୁନବେ। ଇ ମା ହେ ତାରି ତାରି ତା ରି ନା ରି ନା ନା। ହେ ତାରି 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 ନା ରି ନା ନା, ହେ ତାରି ନା ନା, ତାରି ନା ରି ନା। ହେ ମା ହେ ତାରି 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 ନା ରି ନା ନା। ହେ ତାରି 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 ନା ରି ନା ନା। ତାରି ଗୋ ନା ରି ତାରି ନା ରି ନା ନା। ହେ ତାରି ନା ରି ନା ରି ନା। ହେ ମା ହେ ତାରି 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 ନା ରି ତାରି ତାରି ନା ରି ନା ତାରି ନା ରି ନା। ହରି ହେ ନୀଳ ଚକ୍ରେ ଉଡ଼େ ବାନା କର କରୁଣା। ଇ ମାଗୋ ସରସ୍ୱତୀ ବନ୍ଦୁଛି ତତେ, ନ ଆସିଲା ପଦ ତୁ ଦେବୁ ମତେ, ତୁ ଦେବୁ ମତେ ଗୋ, ତୁ ଦେବୁ ମତେ। ହେ ମା ନ ଆସିଲା ପଦ ତୁ ଦେବୁ କହେ। ଆଗୋ ନ ଆସିଲା ପଦ ତୁ ଦେବୁ କହି, ଜଗ ସାରଳା ନାମ ଅଛି ବହି ମା ବାଲୁତ ବୟସ ମୋର। ଆଗୋ ନିନ୍ଦା ହେବ ବୋଲି ତତେ ଆଶା କନି ଭଗବତୀ ସରସ୍ୱତୀ ଗୋ। ମାଗୋ ମମ କଣ୍ଠେ ବିଜେ କର ସରସ୍ୱତୀ ଗୋ। ମହେଶ ହେ ତୁମର ମହିମା ଭାରି, ଭକ୍ତ ଡାକ ଶୁଣ ଶ୍ରବଣ ଡେରି, ଶ୍ରବଣ ଡେରି। ମହେନ୍ଦ୍ର ତନୟା ପତି, ମହେଶ ମହେନ୍ଦ୍ର ତନୟା ପତି, ମହାମାୟୀ ତୁମେ ବେଡ଼ ଦୁର୍ଗତି, ମହା ସଙ୍କଟେ ପଡ଼ିଛି। ଆଗୋ ମୋ ଦୁଃଖ ହର, ହେ ଶିବ ଶଙ୍କର ଭୋଲାନାଥ, ଭୋଲାନାଥ, ଭୋଲାନାଥ ହୋ ବାବା, ତିଆକୁ ଡାକୁଛେ। ହଇ ଗୋ ମାମୁଁ, ଶୁନଲେ କେ ଭଗବାନ ପୁତା? ଭଗବାନ ଗୋ। ଏ ମା, ଶୁଣବେ ଗୋ, ନେଇ ଶୁଣବାର୍ ତା। ହେନ୍ତା କେଁ? ହଏ, ହଏ। ମାମୁଁ ଗୋ। କାରେ ଡାକମି ଗୋ ପିଲା? ଡାକବ? ଶୁନବେ ତ? ହଁ, ଶୁଣବେ, ଶୁଣବେ। ମାମୁଁ ଗୋ। ହି ମା ଗୋ ମୋର ମାହେଶ୍ୱରୀ। ଆରେ କାହେ ଲାଜେ ଦେଲୁ ପାସିରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନା ବାହାରି, ମାତ୍ର ଗମ୍ଭୀରା ନା ବାହାରି। ମା ଗୋ ମୋର ମାହେଶ୍ୱରୀ, କାହେ ଲାଜେ ଦେଲୁ ପାସିରି। ମା ଗୋ ମୋର ମାହେଶ୍ୱରୀ, କାହେ ଲାଜେ ଦେଲୁ ପାସିରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନୂଆ ବାହାରି, ଗମ୍ଭୀରା ନୂଆ ବାହାରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନୂଆ ବାହାରି, ଗମ୍ଭୀରା ନୂଆ ବାହାରି। ହି ଗାଁର ମଝା କୁଲି ଛୁଆ କାନ୍ଦୁଥିଲେ ପିଟି ହେସି ତୋର୍ କାନେ। ମୁଇଁ ମରିଗଲେ କିଏ ଡାକ୍ ଦେବା, ନାଇଁ ଭାବୁଛୁ ତୋର୍ ମନେ। ଗାଁର ମଝା କୁଲି ଛୁଆ କାନ୍ଦୁଥିଲେ ପିଟି ହେସି ତୋର୍ କାନେ। ମୁଇଁ ମରିଗଲେ କିଏ ଡାକ୍ ଦେବା, ନାଇଁ ଭାବୁଛୁ ତୋର୍ ମନେ। ଢାଲି ଦେ ତୋର୍ କରୁଣା ବାରି, ଅନ୍ଧାର ଘରକେ ଉକିଆ କରି। ଢାଲି ଦେ ତୋର୍ କରୁଣା ବାରି, ଅନ୍ଧାର ଘରକେ ଉକିଆ କରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନୂଆ ବାହାରି, ଗମ୍ଭୀରା ନୂଆ ବାହାରି। ମା ଗୋ ମୋର୍ ମାହେଶ୍ୱରୀ, କାହେ ଲାଜେ ଦେଲୁ ପାସିରି। ମା ଗୋ ମୋର୍ ମାହେଶ୍ୱରୀ, କାହେ ଲାଜେ ଦେଲୁ ପାସିରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନୂଆ ବାହାରି, ଗମ୍ଭୀରା ନୂଆ ବାହାରି। ଗୁଡ଼ି ରାଗେ ଡାକି ମରୁଛେ ଗମ୍ଭୀରା ନୂଆ ବାହାରି, ଗମ୍ଭୀରା ନୂଆ ବାହାରି। ହଇ ଗୋ ମାମୁଁ। ଓ। ତମେ କେନେ ସତ୍ୟରେ ନି ଗୋ? କିଏ? ତମେ ଗୋ। ଏ ମା, ମୋର ଏନ୍ତା ସତ୍ ପୁରୁଷ। ହଁ, ହଁ। ଆମର ଇ ଜିଲ୍ଲା ନେ ନୁରଲେ ଖୋଜଲେ ନି ପାଅ। ମାମୁଁ ଗୋ, ତମେ ତ ମାକେ ଡାକ ବଇଲ ଗୋ। ମାକେ ତ ଡାକନି ଗୋ ପିଲା। ଦେଖ ମା ନାଇଁ ଶୁନଲେ ଯେ। ଏ ମା, ତାର ବିଲକୁଲ କୁଲୁ କୁଲୁ ନାଇଁ ଶୁନଲେ। ହଁ, ହଁ। ଏ ମା, ମାତା ନାଇଁ ଶୁନଲେ ବୋଲି ମନ ଦୁଃଖ ନାଇଁ କର। କାଇଁ ହେଲା ଯେ ଗୋ? ହେଲେ ନେଲେ ମାତା ସାଙ୍ଗେ ବାପା। ହଁ, ହଁ। ହେଲେ ସେଇ ବାପାକେ ଘାଇ ଡାକ। ବାବାକେ ଡାକଲେ ଶୁନବେ ଗୋ? ଶୁନବେ, ଶୁନବେ। ଆର୍ ବାବା ଯଦି ନାଇଁ ଶୁନଲେ ମାମୁଁ? ବାବା ନାଇଁ ଶୁନଲେ ନିଜେ ମୁଇଁ ଶୁନବି ଗୋ। ତମେ ଶୁନଲେ କାଣା କରବ? ଏ ମା, ତମର ସେଟା ଗୋ। କାଣା ଗୋ? କାମ ବୁତା। କାମ ବୁତା କରବ? ତାହେଲେ ବାବାକେ ଡାକମି ଗୋ। ଡାକ ବୁତା। ଶୁନବେ ତ? ହେ ଦୀନ ଜନ ବନ୍ଧୁ ଦୁଃଖ ନାଶନ। ଓଏ ହୋଏ। ଆରେ ମୁରଲୀଧାରୀ। ହେ ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରଲୀଧାରୀ। ଦିନେ ହେଲେ ହରି କାଇଁ ଶୁନୁଛ ମୋର୍ ଗୁହାରି? ମୁଇଁ ତ ସଂସାର ସାଗରେ ଯାଉଛେ ଭାସି, ମୁଇଁ ତ ମାୟା ଜାଲେ ପଡ଼ି ଯାଇଛେ ଫସି। ତୁମର ଭାବନା କାତି କର ପାରି, ପ୍ରୀତି ଭରି ତିମି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ, ରାଧେ ରାଧେ ରାଧେ। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ, କାହ୍ନୁ କୃଷ୍ଣ ମୁରାରୀ। ମାମୁଁ ଗୋ, ପିଲା ଗୋ, ସେ ପ୍ରଭୁଙ୍କ ନାମକେ ଧରିକରି କିଏ କିଏ ମୁକ୍ତି ପାଇଥିଲେ ତମେ ଜାନସ? ନାଇଁ ମା, ହେ ବାଦେ ମତେ ଜଣା ନାଇଁ ନ ଗୋ। ତମକୁ ଜଣା ନାଇଁ ନ? ନାଇଁ, ନାଇଁ, ନାଇଁ। ହେ ଅଜାମିଳ ମହାପାପୀ ହୋ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ହୋ, ଅଜାମିଳ ମହାପାପୀ। ତରିଗଲା ଭବ ସିନ୍ଧୁ ହେ ପ୍ରଭୁ ଜଗବନ୍ଧୁ ତୋ ନାମ ଧରି। ତରିଗଲା ଭବ ସିନ୍ଧୁ ହେ ପ୍ରଭୁ ଜଗବନ୍ଧୁ ତୋ ନାମ ଧରି। ମୁଇଁ ତ ସଂସାର ସାଗରେ ଯାଉଛେ ଭାସି, ମୁଇଁ ତ ମାୟା ଜାଲେ ପଡ଼ି ଯାଇଛେ ଫସି। ନୌକାତି କର ପାରି, ନୀତି ଭଜୁଥିବି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ, ରାଧେ। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ, କାହ୍ନୁ କୃଷ୍ଣ ମୁରାରୀ। ମାଗୋ। କ୍ୟା ମାଗୋ? ତିନ୍ ଥର କାଏଁ ଯେ କରସ ମାମୁଁ? ମା, ମୁଇଁ ତିନ୍ ଥର ଖାଏସି ଗୋ। ଛି ଗୋ। ହଁ। ଯେତେ ଖାଇଲେ ବି ଥରେ ନ ଖାଏସି। ଟିକେ ବି ନି ନ ଗୋ। ହଁ। ମାମୁଁ ଗୋ। ଓ। ତମେ ମାକେ ଡାକ ବଏଲ ମାମୁଁ। ହଁ। ମାକେ ଡାକନି ଗୋ। ମା ତ ନାଇଁ ଶୁନଲେ। ଏ ମା, ତାର ବିଲକୁଲ କୁଲୁ କୁଲୁ। ବାବାକେ ବି ଡାକନି ଗୋ ପିଲା। ନାଇଁ ଶୁନଲେ। ଦେଖ, ବାବା ବି ନାଇଁ ଶୁନଲେ ଯେ। ଯେ? କଥାରେ କାଇଁ ବୋଲି ଅଛେ ମାମୁଁ? କାଁ ବୋଲି ଅଛେ? ଦୁଃଖ ଭଜେ ହରି ସୁଖ ନା ଭଜେ କଇ। ଏ ମା, କୁରକୁରି ନେ ପୋ, ପାପଡ଼ ଥାପଡ଼ ଇଟା ମାନେ ଅଛେ ଆମର ସାଇଡ୍ କେ ଦେଖ। ପାପଡ଼? ହଁ। ମାମୁଁ ଗୋ, ହଁ। ପହିଲେ ଭଗବାନ କେ ଏନ୍ତା ଦୁଃଖ ଡାକଲେ ନି ହୁଏ ମାମୁଁ। ନେ ହୁଏ। ଭଗବାନ କେ ଟିକେ କିରଚି ବି ସୁଖର ପିଲେ ଜଣାବାକେ ପଡସି। ପଡସି। ଆଗୋ ମାମୁଁ, ହଁ। ତମେ କେତେବେଲେ ଭଗବାନ କେ ଆସ ନାଇଁ ଦେବ। ନାଇଁ ଗୋ। ତମେ ଯାଇ ଜିନିଷ ଭଗବାନ କେ ଆସ ଦେବ ଗୋ, ହଁ। ସେ ଜିନିଷଟା ତମେ ଭଗବାନ କେ ନାଇଁ ଦେବ ବେଲେ ତମକେ ଆର୍ ବି ବଡ଼ ବିପଦ ମାଡ଼ି ପାରେ। ଭଗବାନ ଫେର୍ ରିସ୍ମି ହେସନ୍ ନା ଗୋ? ସେ ବିପଦ ପଡଲା ବେଲେ ଭଗବାନ ବି ସାହା ନି ହୁଅନ୍। ନେ ହୋ। ତମକେ କିଆଁ ଏକ ବୋଲି ବି ନାଇଁ ଦେଖନ୍ ଗୋ ମାମୁଁ। ନାଇଁ ଦେଖନ୍। ହେଥିର୍ ଲାଗି ଗୋ ପିଲା, ତମେ ଯାଇ ଜିନିଷ ଭଗବାନ କେ ଆସ ଦେବ, ସେ ଜିନିଷଟା ପରଛା ପରଛା ଭଗବାନ କେ ଦେବ ଗୋ। ଦେବାର କଥା। ମାମୁଁ ଗୋ, କର୍ମ ନ କଲେ କାମନା ସିଦ୍ଧି ହୁଏ ନାହିଁ। ନାହିଁ। କ୍ରିୟାହୀନ ହେଇଗଲେ ରେ ବହୁ ନବଖଣ୍ଡ ମହି। ନବଖଣ୍ଡ। ମାମୁଁ ଗୋ, ଭଗବାନ କେତେବେଲେ ବି ଭକ୍ତ ମାନକେ ଏନ୍ତା ହାତେ ଆନିକରି ଧରେ ନି ଦିଅନ୍ ମାମୁଁ ଖାଇବା ଲାଗି। ନାଇଁ ଦିଅନ୍, ନାଇଁ ଦିଅନ୍। ନିଜର କର୍ମଟା ନିଜକେ କରବାକେ ପଡସି ଗୋ। ପଡସି ପୁତା। ମୋର ତ ଭାଗ୍ୟ ନାଇଁ ନ ବୋଲି ତମେ ଘରେ ବସିଥିବ ଯେ ହେବା କେଁ? ବାହାରକେ ଯିବ, ତମର କର୍ମ କରବ ବେଲେ ସିନା ଖାଇବା ଲାଗି ମିଲବା। ହେବା, ହେବା। ମାମୁଁ ଗୋ, ତମର ମନ ନାଇଁ ନ ପାଖେ, ଆର୍ ମୁଡ଼ିଆ ମାରବ ଲାଖେ ଯେ ହେବା? ନେ କାମ ଦେ ପୁତା, ନେ କାମ ଦେ। ଭଗବାନ ଯଦି ଶୁନବେ ବେଲେ ଭଗବାନ କେ କେବଳ ଦୁଇଟା ଜିନିଷ ଦରକାର ଗୋ। ହଁ। ଗୋଟେ ହେଲା ମନ, ଆଉ ଗୋଟେ ହେଲା ଭକ୍ତି। ଭକ୍ତି, ଭକ୍ତି। ମାମୁଁ ଗୋ, ସେ ଭକ୍ତି ଭାବରେ ଭଗବାନ କେ ଡାକଲେ ଶୁନବେ କେ ବଲସି ଗୋ। ଶୁଣବେ, ଶୁଣବେ। ଯେ ତମର ସାନଟା କେ ଟିକେ ଧର ତ। ହଁ, ହଁ। ଆରେ କେଲେଇ ବହୁ ମୋ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, କେଲେଇ ବହୁ ମୋ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, କେଲେଇ ବହୁ ମୋ କେନାରେ ଗଲା। ବାପା ଗଲା ମାମୁଁ ହେଲା ନ ବେଲା, ବାପା ଗଲା ମାମୁଁ ହେଲା ନ ବେଲା, ହଇ ଗୋ ହେଲା ନ ବେଲା, ହଇ ଗୋ ହେଲା ନ ବେଲା। ହଇ ଗୋ ମାମୁଁ ଢୁଲିଆ ପିଲା, କେଲେଇ ବହୁ ମୋ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, କେଲେଇ ବହୁ ମୋ କେନାରେ ଗଲା। ଭାଙ୍ଗି କାଁ ବୋଲୁଛେ? କାଇଁ ବୋଲୁଛେ? ଏ ହେ, ଦିଟା ଭଟକା ରେ ବିନ ଗୁଡ଼ା ଥି ମଣ୍ଡା ପାରେ। ହଏ ଗୋ। ଏ ନନି ନାରକିଟା ବାହାଇ ଦିନେ ହେଲେ କାନକେ ହେବା? କିଛନ୍ ହେବା। ଏ ଖେଇତା ସନ୍ତରା କେ ସୋର କରିତା ଜୋର ତରା କେ। ସତେ କେ? ଏ କୁକୁଡ଼ ଚାଙ୍ଗ ଚାଙ୍ଗ ପଇସା ଟାକେ ପତ୍ରେ ଭାଙ୍ଗ। ହଁ। ଏ ରଙ୍ଗ ହଲଦି ଜିରା ମୁଦି କରି ବ୍ୟାଙ୍କ ଦେଇଛେ ବେଟି। ହଏ ଗୋ। ଏ ବେଲେ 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 ରେ ପିଲାଟା ଶାଗ ଖାଇ ବିଗିଡ଼ି ଗଲା। ବିଗିଡ଼ି ଗଲା, ବିଗିଡ଼ି ଗଲା। ଏ ଆ ଲନ୍ଥୋ ଲନ୍ଥୋ। କହି ପକା। ସାଲେ ଗଛର ମଚା। ହଁ, ହଁ, ହଁ। ଏ ମାରେ ତୋର ପତ୍ନୀ କମରକେ ଘାଏ ନଚାବୁ ତ। କେନ୍ତା? କେନ୍ତା ବତରେ ନଚାବୁ? କେନ୍ତା ବତରେ? ହଁ। ଏ ଝି ଲାଗ ଯା ପର, ପି ଲାଗ ଯା ପର, ଚାଲ ଭାଟି ସାଲ ବୋତଲ ଧର। ମାଗୋ। ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ରାନୀର ଚାରଟା ପିଲା। ତିନଟା ରାନୀର ଚାରଟା ପିଲା। ହଁ। ଆରେ ଡିକ୍ ଡାକ୍ କରି ଡିକ୍ ଡାକ୍, ପତଲି କମର ମୋର ଭାଗ। ବାଛୁଛେ ଗାଁର ସନେ। ବାଛି କରି ନେ ଖାଇବୁ ଯେ କା, କଚା ଅଧା ଖାଇବୁ କେ? ମାମୁଁ କେ? ହଁ। ଯେ ସତେ କହବା? ସତେ। ଆଗୋ ମାମୁଁ, ହଁ। ସୁରୁ ସୁରୁ ବାଣୀ ଖପସି, ହାତ ଲଡ଼ବଡ଼ ଟୁଣ କହସି। କହେସି, କହେସି। ତମର ତ ହାତ ଲଡ଼ବଡ଼ି ଯୋ ଛାଟ ଟୁଣେ କହଲେ ହେବା କେ? ए माँ, नाम मेरा श्याम। हाँ। शनिवार को पैदा। होय गो। यशमेंट गिजरी तो बासी पखाल में झाड़ता हूँ चिंगरी। 5 फुट 4 इंच, पाए कम 50 केजी, ବିରି ଘଟିଆ ଷଣ୍ଢ ବଲସନ୍ ମତେ। ପାଏ କମ 50 କିଲୋ ଅଛ। ହଁ, ପାଏ କମ 50। ତମକେ ଲାଜ ଖନେ ଲାଗୁଛି। ତମକେ ଦେଖଲେ ତ ମତେ 15 କିଲୋ ନୁ ଜହ ନାଇଁ ଲାଗବାର। ए माँ, मोटा देख के डरना नहीं और पतला देख के लड़ना नहीं। ଜାନୁଛୁ ତ? ମାମୁଁ କେ। କାଁ ବଲବା ଜାନୁଛୁ ତ? କହବା ତ। ମଞ୍ଝା କେ ଚାଲ, ମଞ୍ଝା କେ। ମଞ୍ଝା କେ? ହଁ। ହଁ। ଗୋ। ଏ ମା, ଗାଡ଼ି ଠିକ୍ ହେନ୍ତା ସାଇଡ୍ ଦେବୁ, ନାଇଁ ହେଲେ କେତେବେଲେ ଗାଡ଼ି ଆକ୍ସିଡେଣ୍ଟ ବି ହେଇଯିବା। ଗାଡ଼ ସା ତୁ ଗାଡ଼ି ଚଲେଇ ନାଇଁ ଜାନବାରି। ଗାଡ଼ି ଚଲେଇ ନାଇଁ ଜାନବାର୍ କେ ରେ ବେଡ଼ି, ନୂଆ ଗାଡ଼ି କେ ଜୁନା ଡ୍ରାଇଭର ମାରିଦେବି। ନୂଆ ଗାଡ଼ି କେ ଜୁନା ଡ୍ରାଇଭର ମାରିଦେବି ଆକ୍ସିଲେଟର ଫଁ କରି। ମାମୁଁ ଗୋ, ହି ମୋର୍ ବୋଉ କେନ୍ କେନ୍ ଜାଗା ଖୋଜଲେ ତମେ ଜାନସ? ନାଇଁ, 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 ନାଇଁ। ହେ ବୃନ୍ଦାବନ କେ ମୁଇଁ ଗନି, ରେଖା ତାର ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖି ଗଲାନ ଚେହେରା। ବୃନ୍ଦାବନ କେ ମୁଇଁ ଗନି, ଦେଖା ତାରେ ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖି ଗଲାନ ଚେହେରା। କିତେ କହେ ସନାତନ ରସିଆ ପିଲା, କିତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ଏ ଗୋ ରସିଆ ପିଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର୍ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର୍ କେନାରେ ଗଲା। ମାମୁଁ ଗୋ, କାଇଛି ଗୋ, ଶୁନଲେ କି? ନାଇଁ ଶୁନଲେ। ନାଇଁ ଶୁନଲେ? ହଁ। କେନ୍ତା କରସି? ଏ ମା, ଦେଖ ମା, ତମର ଇଚ୍ଛାର କଥା। ମାମୁଁ ଗୋ। ହଁ। ଆର୍ ପାରେ ଡାକସି ଆର୍ ଯିମି ନ ଗୋ। ହଁ, ହଁ, ହଁ। ହି ଆଜି କାହିଁ ଗଲା ବହୁଟା ମୋର୍ ମାମୁଁ ଗୋ। ଇ ମତେ ବନା ବନା ଲାଗି ଯାଉଛେ। ଏ ମା, ବନେ ଲାଗୁଛେ ନା? ବନେ ଲାଗୁଛେ ବୋଲୁଛ କେଁ? ବେଲେ ମତେ ଏନ୍ ନି ଲାଗବାର୍ ଗୋ, କେନ୍ତା କେନ୍ତା ମୋର୍ ମୁଡ୍ କାନ୍ କିନ୍ଦ୍ରେଇ ଯାଉଛେ। ଏ ମା, ହେନ୍ତା ହେଲେ ଗୁଲି ଖାଇବୁ। ମାମୁଁ କେ। ହେ ଆଜି କାହିଁ ଗଲା ବହୁଟା ମୋର୍ ପିଲା ରେ, ମତେ ବାଇ ବିଛା ଲାଗି ଯାଉଛେ। ଏ ଆଜି କାହିଁ ଗଲା ବହୁଟା ମୋର୍ ମାମୁଁ ଗୋ, ମତେ ବନା ବନା ଲାଗି ଯାଉଛେ। ରାଜାର କୁମାରୀ, ବଡ଼େ ସୁକୁମାରୀ, ଚାଲିଗଲେ ମୋହୁ ବଡ଼ୁଥିସି ଝରି। ରାଜାର କୁମାରୀ, ବଡ଼େ ସୁକୁମାରୀ, ଚାଲିଗଲେ ମୋହୁ ବଡ଼ୁଥିସି ଝରି। ତାର କଥାଟା ମୋର୍ ମନେ ଘାରି ହେଉଛେ। ଆଜି କାହିଁ ଗଲା ବହୁଟା ମୋର୍ ମାମୁଁ ଗୋ, ମତେ ବନା ବନା ଲାଗି ଯାଉଛେ। ହେ ଆଜି କାହିଁ ଗଲା ବହୁଟା ମୋର୍ ପିଲା ରେ, ମତେ ବାଇ ବିଛା ଲାଗି ଯାଉଛେ। ମାମୁଁ, ତମେ ଯଦି ଡାକଲା ନାଇଁ ଶୁନନ୍ ପୁତା, ହଁ। ହେନ୍ତା ହେଲେ ମୁଇଁ ଯାଏସିଁ ବୋଲୁଛେଁ। ଯିବ ନା? ମାମୁଁ ଗୋ, ହଁ। ମୋର୍ ବୋଉକେ ଦେଖଲେ କହିଦେବ, ତମର୍ ନନୀ ଡାକୁଛନ୍, ତମର୍ ନନୀ ଲଗେ ଯ କହବ ଗୋ। ଏ ମା, ତମର୍ ବୋଉକେ ମୁଇଁ କହେମି। ହଁ ଗୋ। ଠିକ୍ ଅଛେ। କହେବ ତ? ହଁ। ହି ଫେରି ଆସ ରେ ମୋ ନୂଆ ବହୁଟା ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଚ୍ଛା, ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗ ଭୁଷୁଡ଼ି ଗଲା କି ମନ ତୋହରି। ଆ ଭୁଷୁଡ଼ି ଗଲା କି ମନ ତୋହରି। ଛୁଚା କଥାଟାକୁ କରୁଛ ଦେରିରେ, ଘୋଟି ଆସିଲାଣି ନିଦ। ଏ ମା ଫଲି ଯିବ ଫଲ ହେବୁ କଲବଲ ଭାଉଜ, ଭାଉଜ। ତୋର ରାଜବନରେ ମୁଁ ଥିନି ରେ।